ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ 4 ବାଜିକି 20 ମିନିଟ୍। ଆରୁ ଆଜି ହେଇଗଲାନ କାଏଁ ବାର ଗା? ମଙ୍ଗଳବାର। ତାରିଖ ହଉଛେ 4 ତାରିଖ, ଆରୁ ଟାଇମ୍ ବି 4:30 ପାଖାପାଖି ହେଇଯାଉଛେ। ଏଟା ବସ୍‌ରେ ଯିବାର ଅଛେ ସୁଭଦ୍ରା ମେଲାକେ। ଆରୁ ମୋର୍ ମା ବି ଯିମି ବୋଲୁଥିଲା, ବସ୍ ଥି ଯିମୁ, ଆଏଲା ବେଲେ ଅଟୋରେ ଆଏମୁ, ଆର୍ ଆଏଲା ବେଲେ ଆମର୍ ଲାଗି କେନ୍ ବସ୍ ଥିବା। ଏଟା ମୁଇଁ ପଲେଇ ଆଇଲିନ ବସ୍ ନିକେ। ଆରୁ ଆଜି ହଉଛେ ସୁଭଦ୍ରା ମେଲାର 5 ନମ୍ବର ଦିନ। ଆଜି ଗୁଟେ କାଏଁ ସାଂସ୍କୃତିକ କାର୍ଯ୍ୟକ୍ରମ ଅଛେ। ଆରୁ ହେଟା ତ ଆମର୍ ମା ମାନଙ୍କର୍ ଲାଗି ସୁଭଦ୍ରା ମେଲା। ଫିର୍ ଯିମି ବୋଲଛେ କାଲକେ ଯିବା ପରେ। ବସ୍ ଆଉଛେ କେନ୍ତା ଯେ ହାଡ଼େ ଟିକେ କାନ୍ ଦେବାକେ ପଡୁଛେ। ନି ଆଇବାର୍ ତେ। ଆରୁ ଇଟା ତ ବାହାରି ଗଲୁନ ଆମେ। ଆରୁ ରନ୍ଧା ବଢ଼ା ବ୍ଲଗ୍‌ଟା ନି କରବାର୍ ନ, ଭିଡ଼ିଓ ମାନେ ବହୁତ୍ ଷ୍ଟୋରେଜ୍ ହେଇଯାଇଛେ। ବିହାର ଭିଡ଼ିଓ ତ ଆର୍ ଟିକେ ଅଛି, ତାଇଲ୍ ଯେନ୍ ଛାଡ଼ି ନେଲାଟା ନି ଦେବାର୍ ତେ, ଛାଡ଼ି ନେଲାଟା ଛାଡ଼ମା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। କାଣା କାଣା ମେଲାରେ ଖାନା ପିନା, ବିକା ବୁକି, ଘିନା ଘୁନି ସବୁ କର୍ମା, ଦେଖମା, ଭିଡ଼ିଓକେ ଏନ୍ଜୟ କରୁ। ଆପଣ ମେଲାକେ ଆମେ ଏନ୍ଜୟ କର୍ମୁ, ଆପଣମାନେ ଭିଡ଼ିଓରେ ଏନ୍ଜୟ କରବେ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଏଟା ବୁଲୁଛେ ମୋର୍ ଚାରିଆଡ଼େ, ଏଟା ଛାଏଁ ତଲେ ମୁଇଁ ଅଛେ। ଶକ୍ତି ମେଲା ହଉଛେ ସୁଭଦ୍ରା ମେଲା। କାଲକେ ଫିର୍ ଗୁଟେ ସୁଭଦ୍ରାର କାଏଁ ପ୍ରୋଗ୍ରାମଟେ ଅଛେ, ରାଲିଟେ ଅଛେ ଆମର୍ ଜିପିରେ। କେତେ ରେ କପଡ଼ା ବୋହି ଆନଛନ୍ ରେ ପାରିକି, ଆମରଟା ବି କାଚି ଦେବାର ଅଛେ କମଲ ଦୁଇ ଖଣ୍ଡ। ବାବୁରଟା ଆନସୁଁ ଆର୍ ହଷ୍ଟେଲ ନୁ କାଚି ଦେବ। କାରଟା ଗୋ? ହଁ, ଏଇଟା କରବେ ଜି। ଆମେ ପଲେଇ ଆଇଲୁନ 4:15କେ, 4:20, 4:30କେ ଆଇସି ବୋଇଲେ। 4:15କେ ମୁଇଁ ଘରୁ ଏ ବୁଆ ବୋଇଲି, ଆର୍ ଜଲ୍ଦି ପୁରା ହରବରେ 5 ମିନିଟ୍‌ରେ ଦବଡ଼ି ଦବଡ଼ି ଏନେ ହାଜର। ଫିର୍ ପଲେଇ ଗଲେ ବସ୍ ଅପସନ୍ ଏଖା ନାଇନ, ଆଜ୍ଞା ତ ନାଇନ, ଫିର୍ ଯାଇଛନ୍ ବଲାଙ୍ଗୀର, ସେ କାଣା ହେଲେ ଆଜ୍ଞାକେ ହଇରାଣ କରବ। ଆରୁ ଇହାଦେ ଯେ ପୁରା 4:45, କେଁ 4:45 ନାଇଁ, 4, ହଁ, 5 ପୁରା ହେଇଯାଉଛେ ନ, ବସ୍‌ର ଦେଖା ନିନ କି କିଛି ନିନ। ଇଥିର୍ ଲାଗି ବସ୍ ଥି ଯିବାର୍ ଲାଗି କଧରା ଲାଗ୍ସି, ବାକି ଗୁଟେ ସୁବିଧାଟେ ଯିବ ଆର୍ ଆଇବ ବୋଲିକରି ସିନା। ବାକି ହଇରାଣ ଆର୍ ଟାଇମ୍ ଅଯଥା ବହୁତ ଖର୍ଚ୍ଚା ହେଲା ଭଳିଆ ଲାଗ୍ସି। ବାଜିଗଲା 5 ବଜେକେ ଯେ ଆମର୍ ହେନକେ ବସ୍ ଆସ୍ଲା ବୁଆଗୋ। 4:15କେ, 4:20କେ ଆଏସି ବୋଲୁଥିଲେ, ଏନେ ଫିର୍ ଅଟକିବା 5 ମିନିଟ୍ କି କେତେ। ଆମର୍ ଦିଦିମାନେ ଫିର୍ ତ ବସବେ ତାହେଲେ ମହିମୁଣ୍ଡାରେ ବାଟେ ଘାଟେ। ଚାଲି ଚାଲି ଯାଉଛୁଁ ପିଲେ। ନା ମିଲି, ବସ୍ ନୁ ଉତରି କରି ଚାଲି ଚାଲି ଗଲା। ଇଆଡ଼େ କାଁ ହେଲା? ଚାଲୁ ନା ଯେ ନି କହନ। ଆମର୍ ଦିଦିମାନେ ଆଗେ ଅଧା, ପଛେ ଅଧା। ଆମେ ଏଇ ଜାଗା ଥି। ଏଇଟା ତ ମୁଇଁ ଚାରିଆଡ଼େ ଟିକେ ଦେଖେଇ ଦଉଥିଲି। ଆଜି ଟିକେ ଲୋକ୍ ହେନ୍ତା ଦିଶୁଛନ୍, ଆର୍ ସେ ବହି ହାଟ ଆଡ଼େ, ଇଆଡ଼େ ସିଆଡ଼େ ବୋଲିକରି ସବକୁ ଇଟା ଭିଡ଼ିଓ ଟିକେ କରୁଥିଲି। ଆରୁ ଲୋକମାନେ ବି ଆସି ବସଲେନ ବୋଲି କହୁଥିଲି। ଲାଗି ଲାଗି ପ୍ରୋଗ୍ରାମ ମାନେ ହେଲେ କେତେ ହେଲେ ଲୋକ୍ ଆସବେ। ପହେଲା ତ ଆମେ ଆମର୍ ମହିମୁଣ୍ଡା ଷ୍ଟଲ୍ ନିକେ ଯିମା, ଫଟୋ ହେମା ବୋଲିକରି ଇଟା ସେ ଷ୍ଟଲ୍ ନିକେ ସବେ ଯାଉଛୁଁ, ଲାଗି ପଡୁଛୁଁ ସେନେ ଫଟୋ ହେମା ବୋଲି। ଆମେ ଫିର୍ ସିଧା ପଲେଇ ଆସ୍ଲୁ ଆମର୍ ମହିମୁଣ୍ଡା ଷ୍ଟଲ୍ ନିକେ। ଆର୍ ଯାର୍ ନିକେ ସେ ନି ବୋଲସନ୍ କେଁ, ଯାର୍ ଲୋକ୍ କେ ସେ ବୋଲସନ୍ ଯେ। ପହେଲା ଆମର୍ ଇ ମହିମୁଣ୍ଡା ମା ତାରିଣୀ ଅଗରବତୀ ହୋଲସେଲିଂ ନିକେ ପଲେଇ ଆଇଲୁ। ଆର୍ ଏଟା କଥାବାର୍ତ୍ତା ହଉ ବୋଲ ଇଆଡ଼େ। ଆମର୍ ମହିମୁଣ୍ଡା ଜିପିର ମା ତାରିଣୀ ଅଗରବତୀ ହୋଲସେଲିଂ। ବିକଲନ କି ନି? ହେନ୍ତା ତ। କେନ୍ତା ନି ଲେଖା ହେବା? ମହିମୁଣ୍ଡା ମେନ୍ ରୋଡ ଲେଖା ହେଇଛେ ଦିଦି, ଦେଖବାର୍ ନି। ଇ ଦିଦି ହଉଛନ୍ ଇଟା ରଣ୍ଡା ଗ୍ରାମ ପଞ୍ଚାୟତ ସ୍ତରୀୟ ସଂଘ ରଣ୍ଡା। କାଣା ଇଟା କା ବରି ପାପଡ଼ି ଆନିଛନ୍ ଇଟା। ଆର୍ ଆମରଟା ଅଗରବତୀ। ବଢ଼ିଆ ଦିଶୁଛେ। ଭଲ୍ ଦିଶୁଛେ ଗୋ। ଇଟା ହଉଛେ ଆମର୍ ପଥରଲାର୍ ଦିଦି ମାନକର୍ ଷ୍ଟଲ୍, ନନ୍ଦିନୀ ଦିଦି ଇଟା। ଆର୍ ସେମାନେ ଆନିଛନ୍ ଇଟା ଫେନ୍ସି ସାମାନ ବି ଆଉ ମସଲା ଜାତୀୟ ଦ୍ରବ୍ୟ ବହୁତଟି ଜିନିଷ୍ ତାକର୍ ନେ ଥିଲା। ଏଛେନ୍ ଇଟା ସେ ନି ବସ୍‌ରେ ଆମର୍ ସାଙ୍ଗେ ଏକା ଆସ୍ଲେ, ସାମାନ ପତର୍ ବି ଧରିକରି, ଯେନ୍ ଯେନ୍ଟା ସରି ଯାଇଥିଲା, ଏଟା ରଖୁଛନ୍ ତାଏଲ୍, ନାଇଁ ରଖବାର୍ ତାଏଲ୍। ଆର୍ ଇଆଡ଼େ ଲାଇଟ୍ ମାନେ ସବୁଆଡ଼େ ଜଲିଗଲା ବୋଲି ମୁଇଁ ଇଟା ଟିକେ ଦେଖଉଥିଲି ସବୁଆଡ଼େ। ଆମର୍ ଦିଦିମାନେ ଯାହା ଯାଇଥିଲୁ, ସବୁ ଦୁକାନେ ଟିକେ ଅଟକୁଛନ୍, ଦେଖୁଛନ୍, ଆର୍ ଗୁଟେ ଗୁଟେ ଜିନିଷ୍ ଘିନୁଛନ୍ ବି, ଯାର୍ ଯେନ୍ଟା ଦରକାର୍। ଆର୍ ଥୋଡ଼ି ନା ସବୁ ଜିନିଷ୍ କିଣି ହେସି କେଁ। ଆର୍ ମୁଇଁ ଏଟା ସବୁଆଡ଼େ ତ ଭିଡ଼ିଓ କରୁ। ଲାଷ୍ଟ ଦିନ ଆଏଲା ଦିନ ଭିଡ଼ିଓ ନି କରିଥେ ବୋଲି ଟିକେ କରିଦେସି ବୋଲୁଛେଁ। ଏଟା ସବୁ ଧାନ୍‌କେ ବନା ହେଇଛେ ଏଇଟା। ଖେରମେଲି, ସଇଁତଲା, ମିଶନ ଶକ୍ତି, କରେଲଧୁଆ, ଆଦିବାସୀ ପଡ଼ା, ଆମର ଗାଁ। ପାଇକ ସମରାର ମୁଇଁ। ବନାଲାଟା ଏଇଟା। ହଁ, ନିଜେ ବନାଲାଟା। କେନ୍ତା ସୁନ୍ଦର ଦିଶୁଛେ ଦେଖ ତ, ଏଇଟା କେତେ ଟଙ୍କା ଲେଖା? ପାଇକ ସମରାର ଆମର ଗାଁର ତାର ମାନେ ଏଟା ଭୁଲରେ କରେଲଧୁଆ ଲେଖି ଦେଇଛନ୍ ବୋଲଛନ୍, ବାକି ପାଇକ ସମରାର ବୋଲିକରି କହୁଛନ୍। କିଛି ନାଇଁ ସେ, କିଛି ନାଇଁ ସେ, ଜାଣିଛ ତ? ଆର୍ ପରିଶ୍ରମ। ସବୁଆଡ଼େ ବୁଲି ବୁଲି ତ ମୁଇଁ ଏଟା ଭିଡ଼ିଓ କରୁଥିଲି ଆର୍ ଦିଦିଙ୍କୁ କହୁଥିଲି, "ଦିଦି, ତମର୍ ଷ୍ଟଲ୍‌ରେ କିଛି ନାଇଁ ନ" ବୋଲୁଥିଲି ଯେ ସେ କାଣା କହୁଥିଲେ ଜାଣିଛନ୍? "ଆମର୍‌ଟା ଦିଦି ଗରମ ଗରମ ଖାଏବେ" ବୋଲୁଥିଲେ। ବେଲେ ଏଟା ମୁଇଁ ଗୁଡ଼୍ ଘାଣ୍ଟୁଛେଁ, ଅର୍ସା ପିଠା ବନାମି ବୋଇଲେ ଯେ ଠିକ୍ ଅଛେ, ଆମେ ଆସୁଛୁଁ ହିଆଡ଼େ, ହେନ୍ତା ହେଲେ ତମର୍ ଅର୍ସା ପିଠା ଖାଏମା ବୋଲୁଥିନି। ଆର୍ ଇନ ସେ ମ୍ୟୁଜିକ୍ ବାଜୁଥିଲା ବୋଲି ଇଟା ଭଏସ୍ ଓଭର୍ ଦେବାକେ ପଡୁଛେ କପିରାଇଟ୍ ପକାବାର୍ ଲାଗି। ଆକ୍ଚୁଆଲି ଇ ଭିଡ଼ିଓଟା ନା ମୁଇଁ କାଲିର୍ ଏଡ଼ିଟିଂ କରୁଥିଲି ଆର୍ କାଣା ହେଲା ଯେ ୟୁଟ୍ୟୁବ୍‌ରେ ତାର୍ ମାନେ ଭଏସ୍‌ଟା ନି ସପୋର୍ଟ କରବାର୍ ବୋଲି ଲେଖ୍ଲା ବେଲେ କାଲି ମୁଇଁ ନି ଭିଡ଼ିଓ ଅପଲୋଡ଼ କରିନ, ଆଜି କର୍ମା ଏ ଭିଡ଼ିଓଟା ଅପଲୋଡ଼। ଆରୁ ଇଟା କନ୍ଧମାଲ ଆରୁ ଆଇଛନ୍। ଆର୍ ମୁଇଁ ହେଟା କହୁଥିନି, ଲୋକ ମହୋତ୍ସବରେ ତ କନ୍ଧମାଲର ହଲ୍ଦି ସବୁ ଛାଇଁ ଯାଇଥିସନ୍, ଆର୍ ଇନେ ବି ଇଟା ଗୁଟେ ନ ଦେଖବାକେ ମିଲଲା ବଲ ତ, ଫିର୍ ଆର୍ ସିଆଡ଼େ ଥିବେ କି କେନ୍ତା ଯେ କିଏ ଜାନେ। ଇଟା ନିକେଁ ଛୁଆମାନଙ୍କର ଖେଲବାରଟା, ହେଟା ସେ ଗ୍ୟାସ୍ ସିଲିଣ୍ଡରକେ ମୁଇଁ ଉଚଉଥିଲି ଆର୍ କହୁଥିଲି, ଇଟା ଗ୍ୟାସ୍ ଗୁଟେ ହାତେ ଉଚେଇ ହଉଛେ ବୋଲିକରି। କୁପି ତାର୍ ମାନେ ବଢ଼ିଆ ଜିନିଷଟେ। ଆରୁ ଆମର୍ ଘରର୍ ଗ୍ୟାସ୍‌କେ ତ ମୁଇଁ ଦୁଇଟା ହାତେ ଉଚେଇ ନି ପାରେ ବୋଲୁଥିଲି। ଆକ୍ଚୁଆଲି ଏଇନେ ନା ସେ ମ୍ୟୁଜିକ୍ ବାଜୁଥିଲା ବେଲେ ହେନେ ବାଜୁଛେ ସେ ପ୍ରୋଗ୍ରାମଟା ନେ ବେଲେ ତ ସବୁଆଡ଼େ ଶୁଭୁଛେ। ଆରୁ ଏଇଟା କାଣା ବୋଲଛନ୍ କା? ମାଲପୁଆ। କେତେ ଟଙ୍କା ପର୍ ପିସ୍? 10। ଗୁଟେ ଖାଇମା ଦିଅ। ପୁରା ମେଲା ପାଉଛେ ଟିକେ। ତ ମାଲପୁଆ ଟିକେ ଖାଇଲା ବେଲେ ଆମର୍ ଦିଦିମାନେ ପଲେଇ ଯାଇଛନ୍ ହିଆଡ଼େ, ଯୋଉ କେନ୍ ଆଡ଼େ ଗଲେ ମତେ ଛାଡ଼ି କରି ଖୋଜମା। ହିଆଡ଼େ ବୁଲି ବୁଲି ଯିବାର୍ ଲାଗି ଏନୁ ଦେଖୁ, ଇନେ ବସିଥିମା ବାଟ ମୁହେଁ ବେଲେ ତ ଆଇବେ ନ ଇ ବାଟୁ। ସିଆଡ଼େ ଫିର୍ ବହି ହାଟ ଅଛେ। ଧୁମାପାଲି ବୁଢ଼ାବାହାଲ, ଏ ବୁଆ ଆମର୍ ପାଖର୍ ଗୋ। ଧୁମାପାଲି, ମୁଇଁ ପାଇକ ସମରାର ଗୋ। ହଁ। ଇଟା ଆମର୍ ପାଖର୍ ସବୁ। ଧୁମାପାଲି। ଭଲ୍ ଲାଗ୍ସି ନାଇଁ, ନିଜର୍ ଏରିଆର ଲୋକକେ ଟିକେ ଦେଖଲେ? ପରିଶ୍ରମ ହେଲେ ପଡ଼ିଛେ ନାଇଁ, କହ ତ? ବହୁତ ପରିଶ୍ରମ ଯିଏ ବୁଝୁଛେ, ଇଟା ମାନ ନାଇଁ। ସବୁ ଇଟା ଧାନରେ ବନା ହେଇଛେ। ଆର୍ ଇଟା ଏମାନେ ହଉଛନ୍ ଆମର୍ ଏରିଆର ଧୁମାପାଲି ବୁଢ଼ାବାହାଲ, ବଏଲେ ଆମର୍ ପାଖର୍ ଗାଁ ପାଖର୍। ମୋର୍ ଭିଡ଼ିଓ ଦେଖୁଥିବାର କେତେ ଲୋକ୍ ଚିହ୍ନି ବି ପାରବ ଦିଦିକେ ଦେଖଲେ। ଟୁପଲି, ଇଟା ଭୁଜା ଖାଇବାର ଟୁପଲି। ନାଇଁ, ବେଶୀ କରି ଭୁଜା ମାନେ ଖାଏସନ୍ ଏନ୍ତା ଥି ନା ଗୋ। ସେ ବେଲେ ଲୋକମାନେ ଏନ୍ତା ଭୁଜା ଖାଉଥିଲେ ଏନ୍ତା। ଆମର ଇନ ସେ କରୁଛୁଁ, ଫିର୍ ଦେମୁ ଇଟା, ଫିର୍ ଇଟା ଟୋକନ୍ ଦେବେ, ମିଲ୍ ଖାଇକରି ଯିମୁ, ନାଇଁ ବିଲେ? ହଁ, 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 ହଁ। କାଲି ବି SHG ମାନକେ ଇଟା କମି ଯାଉଛନ୍ ନା ଲୋକ। ହଁ, ହଁ, ହଁ। ଦିଅ ବିଲେ, 10 କର ଦିଅ। ଆଜ୍ଞା ଫିର୍ ପଲେଇ ଆଇଲେ ଇନକେ ସେ ମଡ଼ିଆର ମାଲପୁଆ ଖାଇବାର୍ ଲାଗି। ସମସ୍ତେ ଆସି ନିଜ ନିଜ ଆସନରେ ବସିଯାଉନ୍। ଆଜ୍ଞା। କାହିଁକିନା ଆପଣମାନେ ଆସି ସାରିଲା ପରେ ହିଁ ଆମେ ଆମର କାର୍ଯ୍ୟକ୍ରମ ଆରମ୍ଭ କରିବା। ତ ସମସ୍ତଙ୍କୁ ଅନୁରୋଧ, ସମସ୍ତେ ଆସି ନିଜ ନିଜ ଆସନରେ ବସିଯାଉନ୍। ବସିଯାଉନ୍। ଆପଣମାନେ ବସିଲା ପରେ ଆମର କାର୍ଯ୍ୟକ୍ରମ ଆରମ୍ଭ ହେବ। ଧୀରେ ଧୀରେ ଫିର୍ ଆମେ ପଲେଇ ଆଇଲୁ ଆମର୍ ଭାଲେର୍ ନିକେ ପାପଡ଼ ଚାଟ୍ ଖାଇମୁ ବୋଲିକିରି। କି ପାପଡ଼ ଖାଇମୁ ଯିବା? ଆରେ ଯିବାଟା ମୁସ୍କିଲ। ହଏ ତ। ଜାଣିଛ? ଆମର୍ ଭାଲେର୍ ବାଲେ ଇଟା ଭଲ୍ ଲାଗଲେ ବି ଖାଇମୁ ଆର୍ ନି ଲାଗଲେ ବି ଖାଇମୁ ବୋଲସି ଯେ ମୁଇଁ। ହଏ। ଏ ବୁଆ, ତମେ ବି କେଁ? ପାପଡ଼ ଖାଇଲେ 15 ଟଙ୍କା ପରେ ଆମକୁ ଛାଡ଼ି କରି। ଗୁଟେ ଦିଦି ମାନେ ଆଇଛନ୍, ବହୁତ ଧନ୍ୟବାଦ। ଧନ୍ୟବାଦ, ଧନ୍ୟବାଦ। ପୁସ୍ତକ ମେଲା ବହି ହାଟର ପ୍ରୋଗ୍ରାମ ଫିର୍ ଚାଲିଛେ। ଆସନ୍ତୁ। ଜ୍ୟୋତି ମ୍ୟାଡ଼ାମ, ଆସନ୍ତୁ, ଆସନ୍ତୁ। କିଏ ରେ ବୋଲଛେ ମୁଇଁ? ହେଁ? ଆର୍ କେତେ ଦେଖାମା ବୋ? ହେନ୍ତା କେଁ? ମତେ ଇଟା ଟିକେ ପିଇବାକେ ଭଲ୍ ନି ଲାଗେ, ନି ହେଲେ ତମର ହେଟା ଟିକେ ବି ପିଇ କରି ବି ଦେଖାତି। ହଏ। ହଏ, ଚାଲ ଯିମା। ପଲେଇ ଆଇନୁ। ମିର୍ଚା ରାଗ କରବା। ମିର୍ଚା, ମିର୍ଚା ଟିକେ। ହେଟା ତ ଆମେ ଖାନା ପିନା କଲୁଁ, କାଣା କାସି ଯେନ୍ ମିର୍ଚା ନି କେଁ, ମିର୍ଚାକେ ଯେନ୍ ଛେନ୍ଥିସନ୍, ହେଟା ତ ମତେ ଭଲ୍ ଲାଗ୍ସି ହେନେ ଗରମ୍ ଗରମ୍। ଆର୍ ଯେନ୍ କୁବି ମାନକୁ ନି ଛେନ୍ଥିସନ୍ କେଁ, ହେଟା ଖାଏଲୁଁ। ଆର୍ ଯିଏ ଯେନ୍ତା ସେ ମଥୁରା କେକ୍ ଖାଇଲେ, ଆର୍ ଇଆଡ଼େ ବହିଆଟ ଆଡ଼େ ଫିର୍ ଟିକେ ପଲେଇ ଆଇଲୁଁ ଇଆଡ଼େ। ଆରୁ କାଲି ତ ହେଟା ମୁଇଁ ବହିମାନେ ନେଇଛେଁ ବୋଲିକିରି କହୁଥିଲି। ସିଆଡ଼େ ଫିର୍ ଆମର୍ ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଗଲାନ, ଚାଲ ଟିକେ ଜଲ୍ଦି ଜଲ୍ଦି ବୋଲୁଥିନି ହେଟା। ସାମାନ ନି ଘିନଲେ ବି ଦୁକାନ ମାନକୁ ଟିକେ ଭିଡ଼ିଓ କରିଦଉଁ ବୋଲୁଥିନି। ଆମର୍ ଦିଦିମାନେ ବି ଜାନି ଗଲେନ କିନି, ସେଟା ଭିଡ଼ିଓ କର, ହେଟା ଭିଡ଼ିଓ କର ବୋଲୁଥିସନ୍ ନ, ଆର୍ ଭଲ୍ ଲାଗ୍ସି। ହୁଲକା ନାଚ। ସମସ୍ତଙ୍କର ବହୁମୂଲ୍ୟ ସମୟ ଆମର ଲାଗି ଅତ୍ୟନ୍ତ ଗୁରୁତ୍ୱପୂର୍ଣ୍ଣ ଏବଂ ସବୁ ଜାଗାରେ ସବୁ କାମେ ଆମର ଏଇ ସୁଭଦ୍ରା ଶକ୍ତି ମେଳା କୋଶଲ କଳାମଣ୍ଡପ ବଲାଙ୍ଗୀରରେ ଯେ ଉଦ୍ଘାଟନ ହେଇଛେ, ସେଥିର୍ଲାଗି ସମସ୍ତଙ୍କୁ ଯେନ୍ ଅର୍ଗାନାଇଜ କରିଛନ୍ ଜିଲ୍ଲା ପ୍ରଶାସନ, ଏଥି ସାଙ୍ଗେ ଯିଏ ଯିଏ ବି ଆମର ଇନେ ଅଛନ୍ ସେମାନଙ୍କୁ ଅଶେଷ ଧନ୍ୟବାଦ ଜ୍ଞାପନ କରମୁ। ଏଥିର ସାଙ୍ଗେ ସାଙ୍ଗେ ଆମର ଆଜିର ମୁଖ୍ୟ ଅତିଥି chief guest, ADM, additional district magistrate Balangir, Bijayananda Sethi Balangir ସାର୍‌କୁ ଅନୁରୋଧ କରମୁ, ସେ ଆସିକରି ଆମର ମଞ୍ଚ ଉପରେ ଆହ୍ୱାନ ଦେଇକରି ଆବିର୍ଭାବ ହେବେ। ADM sir and PSW ma'am, ଆଉ ବିଶେଷ ଧନ୍ୟବାଦ ଜ୍ଞାପନ କରମୁ। ତାଙ୍କର ଏ ଅବଦାନ ଆମର ଏଇ ସବୁ ଜାଗାରେ ସଦା ସର୍ବଦା ସବୁବେଳେ ମନେ ରଖବା। ତାଙ୍କର ଏ ବହୁମୂଲ୍ୟ ସମୟ ଦେଇକରି ଆମକୁ ଉତ୍ସାହିତ। ବହୁତ ସୁନ୍ଦର ଭାବରେ ସମ୍ମାନିତ ପ୍ରଥମ ପାହାଚରେ ପହଞ୍ଚି ଯାଇଛନ୍। ଡ୍ରୋନ୍ ଫିର୍ ବୁଲୁଛେ, ଭିଡ଼ିଓ କରୁଛେ। ହଁ ଭାଇ, ଅନୁରୋଧ କରମି DSW ମ୍ୟାମ୍‌କେ, ସେ ଆସିକରି, ହଁ ଆଜ୍ଞା, ସୁଭଦ୍ରା ଶକ୍ତି ମେଳା ଉପରେ ଆପଣମାନକେ କିଛି ଉଦ୍ବୋଧନ ଜ୍ଞାପନ କରବେ। ମ୍ୟାମ୍‌କୁ ଅନୁରୋଧ, ସେ ଆସିକରି ତାଙ୍କର ବକ୍ତବ୍ୟ ପ୍ରଦାନ କରବେ। Please welcome, ma'am. ଧନ୍ୟବାଦ। ମଞ୍ଚାସୀନ ଆମର ସମ୍ମାନୀୟ ଅତିରିକ୍ତ ଜିଲ୍ଲାପାଳ ମହୋଦୟ ଡକ୍ଟର ବିଜୟାନନ୍ଦ ସେଠୀ ସାର୍ ଏବଂ ମୋ ସାମ୍ନାରେ ଉପସ୍ଥିତ ବଲାଙ୍ଗୀର ଜିଲ୍ଲାର ସମସ୍ତ ମା ଭଉଣୀମାନେ, ତତ୍ସହିତ ସମସ୍ତ ଭଦ୍ର ବ୍ୟକ୍ତିଗଣ ଏବଂ ଅନ୍ୟ ଜିଲ୍ଲାରୁ ଆସିଥିବା ସମସ୍ତ ମାମାନଙ୍କୁ ଆଜିର ଏହି ପଞ୍ଚମ ରଜନୀରେ ସ୍ୱାଗତ କରୁଛି। ମିଶନ ଶକ୍ତି ବିଭାଗ ଦ୍ୱାରା ଆୟୋଜିତ ଆମର ଏହି ସୁଭଦ୍ରା ଶକ୍ତି ମେଳା ଗତ 28 ତାରିଖରୁ ଆରମ୍ଭ ହୋଇଛି। ଆଜି ତାର ପଞ୍ଚମ ରଜନୀ। ଏଇଟା ଆମମାନଙ୍କ ପାଇଁ ଏକ ଶୁଭ ସଂକେତ ଯେ ଆମ ଜିଲ୍ଲାରେ ସବୁ ଜିଲ୍ଲାର ମହିଳା ସ୍ୱୟଂ ସହାୟକ ଗୋଷ୍ଠୀକୁ ନେଇ ଏକ ବିପଣନ କେନ୍ଦ୍ର ସ୍ଥିର କରାହେଇଛି, ଯେଉଁଟାକି ଅନ୍ୟ ଜିଲ୍ଲାର ମହିଳାମାନଙ୍କୁ ବି ସୁଯୋଗ ଦିଆଯାଇଛି ଆମ ଜିଲ୍ଲାରେ ଆସି ସେମାନଙ୍କର ଯେଉଁ ହସ୍ତକଳା, ହସ୍ତ ପ୍ରସ୍ତୁତ ଜିନିଷ ସାମଗ୍ରୀ ଗୁଡ଼ିକ ଆସି ବିକ୍ରି କରିବା ସହିତ ଆମ ଜିଲ୍ଲାରେ ଉତ୍ପାଦନ ହେଉଥିବା ବିଭିନ୍ନ ମହିଳାମାନଙ୍କ ଦ୍ୱାରା ପ୍ରସ୍ତୁତ କରାଯାଉଥିବା ବିଭିନ୍ନ ସାମଗ୍ରୀ ଗୁଡ଼ିକ ବିଷୟରେ ଜାଣିବେ, ସେମାନଙ୍କ ଭିତରେ ମତ ବିନିମୟ ହେବ ଏବଂ ସେମାନଙ୍କର କିଛି ଆର୍ଥିକ ଉନ୍ନତି ଘଟିବ। ଆଉ ଯାହା ଏ 5 ଦିନର, ଆଜି ଏ ପଞ୍ଚମ ଦିନ ସହିତ ମୋତେ ଏତିକି ଯାହା ବି ଜଣାପଡ଼ିଲା ଯେ ପ୍ରତିଦିନ ସେମାନଙ୍କର ମାନେ ଯାହା ଆମର ଇନକମ୍ କରା, ଯାହା ବିକ୍ରି ଚାଲିଛି, ପ୍ରତିଦିନ ଆମର ଏଇଟା ବଢ଼ି ବଢ଼ି ଚାଲିଛି। ଆଶା କରୁଛି ଆଗାମୀ ଆଉ ଯେଉଁ 2 ଦିନ ରହିଲା, ସେଥିରେ ଆମର ସମସ୍ତ ମା ଭଉଣୀମାନେ ଏବଂ ସମସ୍ତ ବଲାଙ୍ଗୀରବାସୀମାନଙ୍କୁ ଅନୁରୋଧ କରୁଛି, ସମସ୍ତେ ଆସନ୍ତୁ। ଯେଉଁ ବିଭିନ୍ନ ଜିଲ୍ଲାରୁ ଆସିଥିବା ମାମାନେ ସେମାନଙ୍କର ଯେଉଁ ହସ୍ତ ପ୍ରସ୍ତୁତ ସାମଗ୍ରୀ ଆଣିଛନ୍ତି, ତାକୁ କ୍ରୟ କରନ୍ତୁ। ସେମାନଙ୍କୁ କିଛି ଆର୍ଥିକ ଉତ୍ପାଦନ, ଯେଉଁ ଆର୍ଥିକ ସହାୟତା ପାଇପାରିବେ, ତା ସହିତ ସେମାନେ ବି ଉତ୍ସାହିତ ହେବେ। ତ ଧନ୍ୟବାଦ ସମସ୍ତଙ୍କୁ, ନମସ୍କାର। ସେପରି ସୁଭଦ୍ରା ଶକ୍ତି ମେଳା ଉପରେ ଆପଣମାନେ କିଛି ଉଦ୍ବୋଧନ ADM sir, Balangir. Please welcome, sir. ଜୁହାର। ଆଞ୍ଚଳିକ ସ୍ତରୀୟ ସ୍ୱୟଂ ସହାୟକ ଗୋଷ୍ଠୀମାନଙ୍କର ଯେଉଁ ସମନ୍ୱୟ ବଲାଙ୍ଗୀର ଜିଲ୍ଲାରେ ଆଜିର ପଞ୍ଚମ ଦିବସରେ ଉପସ୍ଥିତ ଥିବା ମଞ୍ଚାସୀନ ଆମ DSW Balangir ଏବଂ ସମ୍ମୁଖରେ ଥିବା ସମସ୍ତ କ୍ରେତା ବିକ୍ରେତା, ବିଭିନ୍ନ ସ୍ୱୟଂ ସହାୟକ ଗୋଷ୍ଠୀ, ତାଙ୍କୁ ସମନ୍ୱୟ ବା ସଞ୍ଚୟ କରିବାର ମାଧ୍ୟମ ଯୋଗାଉଥିବା ବିଭିନ୍ନ ଜିଲ୍ଲାରୁ ଆସିଥିବା ସ୍ୱୟଂ ସହାୟକ ଗୋଷ୍ଠୀମାନଙ୍କୁ ମୋର ହୃଦୟରୁ ଅଭିନନ୍ଦନ ଏବଂ କୃତଜ୍ଞତା ଜଣାଉଛି। ଯେଉଁ ପ୍ରକାର ଉଦ୍ଦେଶ୍ୟ ନେଇ ସରକାରଙ୍କ ତରଫରୁ କାର୍ଯ୍ୟକ୍ରମ କରୁଛି, ଆସନ୍ତୁ ସମସ୍ତେ ମିଶି ଯେଉଁ ଉଦ୍ଦେଶ୍ୟ ନିମିତ୍ତ ଏ କାର୍ଯ୍ୟକ୍ରମ ହେଉଛି, ଆମର ଲୋକମାନଙ୍କ ମଧ୍ୟରେ ବା ସ୍ୱୟଂ ସହାୟକ ଗୋଷ୍ଠୀଙ୍କ ମଧ୍ୟରେ କୌଶଳ ଏବଂ ବିଭିନ୍ନ ପ୍ରକାର ମାର୍କେଟିଂ ସ୍ଥାନ ମଞ୍ଚାସୀନ ହେବେ। ଆଉ ଅଳ୍ପ ସମୟ ମଧ୍ୟରେ ଆମର ଏଇ କଲଚରାଲ କାର୍ଯ୍ୟକ୍ରମଟା ଆରମ୍ଭ ହେଇଯିବ। ବଲାଙ୍ଗୀର, ସେମାନେ ଆସିକରି ତାଙ୍କର କଳା ପ୍ରଦର୍ଶନ କରବେ ଆଉ ଆପଣମାନଙ୍କର ମନକେ ଘିନି ନେବେ। ହଁ ଆଜ୍ଞା, କଳା ସଂସ୍କୃତି ଭରା ଏ ପଶ୍ଚିମ ଓଡ଼ିଶାର ଅନୋଖା ଏକ ସୁନ୍ଦର ଏକ ଫୋକ୍ ଡ୍ୟାନ୍ସ ନେଇକରି ଆସୁଛନ୍ ସମଲେଶ୍ୱରୀ କଳା ପରିଷଦ ଭାଲି ବଲାଙ୍ଗୀର। ସମସ୍ତଙ୍କୁ ଅନୁରୋଧ କରବି, ସମସ୍ତେ ଗୁଟେ ଜୋରସୋର କରତାଳି ଦେଇକରି ସେମାନକେ ସ୍ୱାଗତ କରବେ। ସମସ୍ତଙ୍କୁ ପୁଣି ଥରେ ଅନୁରୋଧ କରବି। ବାବୁ ଟୁଲିଆ, ଚଡ଼କେ ବରଗଡ଼। ସେ ମାର୍ ନାଁରେ ଗୁଟେ ଜୋରସୋର ତାଲିଟେ ହେବାର କଥା। ଜୟ ବୋଲୋ ମାତା ପାଟନେଶ୍ୱରୀ କି, ଜୟ ବୋଲୋ ମାତା ପାଟନେଶ୍ୱରୀ କି। ତ ଚାଲୁନ୍, ହଁ ଆଜ୍ଞା, ସେ ମାଙ୍କର ଶରଣ ତଲେ ନେଇକରି ଭକ୍ତି ପୁଷ୍ପାଞ୍ଜଳି ଦେଇକରି ପ୍ରୋଗ୍ରାମଟାକେ ଆରମ୍ଭ କରବେ। ହଁ, ଆପଣମାନେ ସମସ୍ତେ ଜାନିଥିବେ, 2017 ମସିହାରେ ଲଣ୍ଡନ ଯାତ୍ରା କରି କରି କଳା ସଂସ୍କୃତିକେ ବିଶ୍ୱ ଦରବାରରେ ଗୁଟେ ନୂଆ ପରିଚୟ ଦେଉଥିବାର ସେ ମହାନ୍ତି ଆପଣମାନଙ୍କର ଘରେ ଘରେ ପୁରେ ପୁରେ ସବୁ ଜାଗାରେ ପରିଚିତ ଆଜ୍ଞା, the one and only Mister Sarbeswar Bhoi. Please welcome Mister Sarbeswar Bhoi. ଗୁଟେ ଜୋରସେ ତାଲିଟେ ହେବାର କଥା। ହ୍ୟାଲୋ। ଏକ ନମ୍ବର। Hello, hello, hello. ମଞ୍ଚ ତଳେ ବସିଥିବା ମୋର ସମସ୍ତ ବଲାଙ୍ଗୀର ମାଟିର ଯେତେ ବୟୋଜ୍ୟେଷ୍ଠ ଜ୍ଞାନୀ ଗୁଣୀ ସମସ୍ତଙ୍କୁ ସର୍ବେଶ୍ୱର ଜୁହାର। ଆଜି ଆମେ ସୁଭଦ୍ରା ଶକ୍ତି ମେଳା ମଞ୍ଚରେ ସମସ୍ତଙ୍କୁ ସ୍ୱାଗତ ଆଉ ଶୁଭ ଅଭିନନ୍ଦନ। ଆଜି ବଢ଼ିଆ ଦିନ, ବାର, ବେଲା, ସମୟ, ଆଉ ଇ ସମୟଥି ଆମେ ଆମର କାର୍ଯ୍ୟକ୍ରମକେ ଆଗକେ ବଢ଼େଇ ନେମୁ। ଆଉ ଚେଷ୍ଟା କରମି ମୁଇଁ ଆପଣମାନଙ୍କର ମନ ଭିତରେ ବସବାର ଲାଗି, ଚେଷ୍ଟା କରମି ଆପଣମାନଙ୍କର ହୃଦୟକେ କିଣି ନେବାର ଲାଗି। ଧନ୍ୟବାଦ, ଜୁହାର। ଯେନ୍ ମାଟି ଯେନ୍ ମାଟି ମୋର୍ ଜନମ୍ କରମ୍, ସେ ମାଟି ମୋର୍ ମା। ସବୁଠାନୁ ମତେ ବଢ଼ିଆ ଲାଗେ ମତେ ତୋ ନାଁ। ଯେନ୍ ମା ମତେ 10 ମାସ 10 ଦିନ ଗର୍ଭ ଧରିକରି ଜନମ କରିଥିସି, ଯେନ୍ ମା ସ୍ନେହ, ଶ୍ରଦ୍ଧା, ଭଲ ପାଇବାଟା ମୁଇଁ ଆଜି କେତେ ନି କେତେ ପାଇଛେଁ। ଯେନ୍ ମାର କାନି ପନତ ଭାବିଦେଲେ ମୁଇଁ ମୋର ସବୁ ଦୁଃଖ ସୁଖ ପାସରି ଯାଏସି। ସେ ମୋର୍ ମା, ସେ ମୋର୍ ଜନମକାରୀ ମା, ସେ ମାକେ ମୋର୍ କୋଟି କୋଟି ପ୍ରଣାମ। ଯେନ୍ ମାଟି ମୋର୍ ଜନମ କରମ୍, ସେ ମାଟି ମୋର୍ ମା। ଯେନ୍ ମାଟି ମୋର୍ ଜନମ କରମ୍, ସେ ମାଟି ମୋର୍ ମା। ଯେନ୍ ମାଟି ମୋର୍ ଜନମ କରମ୍, ସେ ମାଟି ମୋର୍ ମା। ଯେନ୍ ମାଟି ମୋର୍ ଜନମ କରମ୍, ସେ ମାଟି ମୋର୍ ମା। ସବୁଠାନୁ ମତେ ବଢ଼ିଆ ଲାଗେ ମତେ ତୋ ନାଁ। ସବୁଠାନୁ ମତେ ବଢ଼ିଆ ଲାଗେ ମତେ ତୋ ନାଁ। ତାକେ କୁଲେ ଧରି, ସେକା ପୂଜା କରି, ତାକେ କୁଲେ ଧରି, ସେକା ପୂଜା କରି। ଯେନ୍ ଦେଖାଲା ଦୁନିଆ, ମତେ ସେ ଦେଖାଲା ଦୁନିଆ। ସବୁଠାନୁ ମତେ ବଢ଼ିଆ ଲାଗେ ମତେ ତୋ ନାଁ। ଯେନ୍ ଗୀତ ଘରେ ଘରେ ପୁରେ ପୁରେ ଆରମ୍ଭ ଲୋକ୍ ଜାନିଛେ। ଆଉ ଯେନ୍ ଗୀତର ଲାଗି ମୋର ଗୁଟେ ସ୍ୱତନ୍ତ୍ର ପରିଚୟ ତିଆରି ହେଇଛେ, ସେ ଗୀତକେ ମୁଇଁ ଗାଇବି। ଆପଣମାନେ ସମସ୍ତେ ଜାନିଛନ୍, ଶୁନିଛନ୍। ସେ ଗୀତ ଲିକ୍ରି ଝିକ୍ରି ଡାଲ କୁରିଆ ମନକା ପ୍ରଫୁଲ୍ଲ। ଗାମା! ଯଦି ଗାମା, ଟିକେ ହାତ ଟିକେ ହଲେଇ ଦେବ ମୋର ଭାଇ, ଭଏନ, ଦାଦା, କକା, ମୋର ଜ୍ଞାନୀ ଗୁଣୀ। ବଲାଙ୍ଗୀର ଗୁଟେ ଛୋଟ ମାଟି ନାଇଁ ସେ, ଯେନ୍ଟା କଳା ସଂସ୍କୃତିରେ ଭରପୁର ମାଟି। ଇ ମାଟି ମତେ ଆଶୀର୍ବାଦ କରିଛେ, ଭଲ ପାଇବାର ଦେଇଛେ, ଆଉ କେତେ ନି କେତେ କଥା କାନେ କାନେ କହିଛେ। ସେ ମାଟି ହଉଛେ ବଲାଙ୍ଗୀର ମାଟି। ଆଜି ଇ ମଞ୍ଚକେ ଯେତେ ବି ଯଦି ବି ଆଇଛୁଁ, ଇନେ ମୋର ବଡ଼ ବଡ଼ ଜ୍ଞାନୀ ଗୁଣୀ କଳାକାର ମାନେ ଅଛନ୍, ଯେନ୍ ମାନେ ମତେ ଆଶୀର୍ବାଦ କରିଛନ୍। ଗୋପାଲ ଦା, ଅଚ୍ୟୁତ ଦା, ଏନ୍ତା ଅନେକ ଲୋକ ଅଛନ୍, ତାଙ୍କର ନାଁ କହି ନି ପାରେ। ତ ସେମାନଙ୍କର ଆଶୀର୍ବାଦ ମୋର ମୁଡ ଉପରେ ଅଛେ। ଆଉ ସେ ଗୀତ ଗାଇମି, ଲିକରି ଝିକରି ଡାଲ କୁରିଆ ମନ କାହିଁ ପ୍ରଫୁଲ୍ଲ। ଆମେ ଡାଲ କୁରିଆରେ ଥିଲେ ବି ଆମର ମନ ସବୁବେଲେ ଖୁସି ଥିସି। ଆଉ କିଚରି ମିଚରି ବାବଲି ବାଲିଆ ମନ କାହିଁ ପ୍ରଫୁଲ୍ଲ। ମୁଇଁ ସେ ଗୀତ ଗାଏ। ହ୍ୟାଲୋ। ତା ନା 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 ନା। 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 ଇଟା ହଉଛେ ଆଦିମ ବିଚାର, ଯେନ୍ଟା ଲିକରି ଝିକରି ଡାଲ କୁରିଆ ମନ କାଏଁ ପ୍ରଫୁଲ୍ଲ। ଆମେ ଡାଲ କୁରିଆରେ ଥିଲେ ବି ଆମର ମନ ସବୁବେଲେ ଖୁସି ଥିସି। ଆଉ କିଚରି ମିଚରି ବାବଲି ବାଲିଆ, ଯେନ୍ ଗୁଠି କରି କଲିଆଟାକେ ଦେଖୁଛ, ଯେନ୍ ମଞ୍ଚ ଉପରେ ଠିଆ ହେଇଛେ, ମୁଇଁ କହୁଛେ ସେଟା, ଇ କଲିଆଟାକେ କେନ୍ତା କରି ମନ କଲୁ ରେ ପ୍ରଫୁଲ୍ଲ। ପ୍ରଥମ ପ୍ରଫୁଲ୍ଲ ହଉଛେ ଖୁସିର କଥା କହୁଛେ, ଦ୍ୱିତୀୟ ପ୍ରଫୁଲ୍ଲ ହଉଛେ ଏନ୍ତା ସୁନ୍ଦରୀ ସୁନ୍ଦରୀ ମୋର ବୁହେନ ମାନଙ୍କର କଥା କହୁଛେ। ଏଇଟା ହଉଛେ ଆମର ମାଟିର ସାହିତ୍ୟ, ବଳିଷ୍ଠ ସାହିତ୍ୟର କଥା କହୁଛେ। ଲିକରି ଝିକରି ଡାଲ। ଗୋପାଲ ଦାଦା ବହୁତ ଡେଞ୍ଜର ଲୋକଟେ। ସେ ନିଜେ ଗୀତ ରିଦମ କରିଛନ୍, ଆଉ ସେ ନିଜେ ଭଲ ପାଇବା ଦେଇଛନ୍, ଆଶୀର୍ବାଦ କରିଛନ୍, ଆଉ ସେଟା ହଉଛେ ସର୍ବେଶ୍ୱର। ମଞ୍ଚରେ ମୋର୍ ସାଙ୍ଗେ ସାଥ ଦେବେ। ତା ନା ନା, ତା ନା ନା, ତା ନା ନା ନା, ତା ନା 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 ନା। ଯେହେତୁ ସୁଭଦ୍ରା ଶକ୍ତି ମେଳା ଇଟା ଗୁଟେ ଯାତ୍ରା, ଆଉ ଇ ଯାତ୍ରାଥି ଆମେ କିନ୍ଦ୍ରି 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 ନାଚମା, ନାଚମା ତ। ମୁଇଁ ଦେଖା ନାଇଁ ପାଇବା। ହ୍ୟାଲୋ ଦାଦା, ଯେତ୍କି ବି ଇନ ଆମର୍ ମା ଭଉଣୀ ମାନେ ଅଛନ୍, ନାନୀ ମାନେ, ବହେନ ମାନେ, ଭାଉଜ ମାନେ, ଗୁଟେ ଜୋରଦାର ତାଲିଟେ ହେଇଯାଉ ସବୁଆଡୁ ଟିକେ। Thank you. ନା ନା ନା, ତା ନା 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 ନା। ସଭେ କହେମା, ହେନ୍ତା ନାଇଁ ଛାଡ଼େ। ସଭେ କହେମା, ୱାନ୍, ଟୁ, ଥ୍ରୀ, ଗୋ। ତା ନା ନା ନା, ତା ନା ନା, ନା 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 ନା। ଲାଲ ଜରଜର ଅନ୍ଧକାର ମନ୍ଦିର ସିଟାନି, ପଦମ ଫୁଲିଆ ମୁଖେ ନନି ଚନ୍ଦା କିରି। ଲାଲ ଜରଜର ଅନ୍ଧକାର ମନ୍ଦିର ସିଟାନି, ପଦମ ଫୁଲିଆ ମୁଖେ ନନି ଚନ୍ଦା କିରି। ନନିର ଚିନା ଗାଲକେ, ନନିର ଚିନା ଗାଲକେ। ମନ କେରଛେ, ମନ କେରଛେ, ଯାତ୍ରା ଦେଖାକେ। ମନ କେରଛେ, ମନ କେରଛେ। ଝରି ଦିଶେ ଝଲମଲ। ବେଲ ଉଦି କରି ହେଲା ସକାଳରେ, କାଟି ଖିରି ପିନା କୁଲ। ଏ ପଖାନ ଉପରେ ଝରନା ପାଣିରେ ଝରି ଦିଶେ ଝଲମଲ। ଏ ପଖାନ ଉପରେ ଝରନା ପାଣିରେ ଝରି ଦିଶେ ଝଲମଲ। ବେଲ ଉଦି କରି ହେଲା ସକାଳ, ବେଲ ଉଦି କରି ହେଲା ସକାଳ ରେ ହେଲା ସକାଳ। କାଟି ଖିରି ପିନା କୁଲ ସାରୁ ଧନ ବହୁଲ ବେଟି ମା ଚାଲ। କାଟି ଖିରି ପିନା କୁଲ ସାରୁ ଧନ ବହୁଲ ବେଟି ମା ଚାଲ। ସିଆଡ଼େ ତ ଚାଲିଛେ ତାହେଲେ ହେଟା ପ୍ରୋଗ୍ରାମ। ଏଇଟା ଆମର ଏ ବାଲି ଇଆଡ଼େ ଯାଇଛନ୍, ବେଲେ ମୁଇଁ ଏକଲା ଥିଲି ହେନେ, ଭିଡ଼ିଓ କରିଥିଲି ବେଲେ ପଲେଇଛେଁ ଇଆଡ଼େ। ବଢ଼ିଆ ଗୀତଟେ ବାଜଲା ଭଲିଆ ଲାଗୁଛେ ରେ ବୁଆ, ଛାଡ଼ିକରି ଆଏବାକେ ମନ୍ ନାଇଁ ଲାଗୁଛେ ଯେ ମୋର୍ ଫୋନ୍ର ଚାର୍ଜ ତ ପୁରା ସରି ଆସଲାନ କିନି, କମ୍ ନ ଅଛେ 15%। ଭିଡ଼ିଓ କରବ ବେଲେ ନାଇଁ ଚାର୍ଜ ବି ସରସି କିନି। ଖାନା ପିନାର ବ୍ୟବସ୍ଥା ହେଇଛେ ବୋଲଛନ୍, ଯଦି ବି ହେଇଥିବା ବେଲେ ଭିଡ଼ିଓ କରି ହେବା ବେଲେ କର୍ମା, ନି ହେଲେ ତ ନାଇଁ। ଆରୁ ଠିକ୍ ଅଛେ, ଦେଖୁଁ କାଣା କାଣା ଯେ ହଉଛେ ଯେ। ଟୁକନ୍ ଦେଲେ ଇଟା ଖାଇବାର୍ ଲାଗି ଦେବେ, ତାର୍ ମାନେ ଟୁକନ୍ଟେ ଦେଇଥିଲେ। ଆର୍ ହେନ୍ତା ହିଁ କେତେ ଲୋକକେ ଦେବେ ହେଲେ ମିଲ୍? ହେନ୍ତା ବି ତ ସମସ୍ତେ ଖାଇବାକେ ଚାହିଁବେ ନା। ଟୁକନ୍ ଯାର୍ ପାଖେ ଅଛେ ସେ ମିଲ୍ ଖାଇବା ତାର୍ ମାନେ। ଆରେ ଧର। ଖାଇଲା ଜାଗା ଇଟା ପଲେଇ ଆଇଲିନ। ଆର୍ ମୁଇଁ ଆମର୍ ଦିଦିମାନଙ୍କୁ କାଣା କହେସିଁ ଜାନିଛ? ଦାଏଲ୍ ଭାତ୍ ଟିକେ ପଛେ ଖାଏମି ରେ ମୁଇଁ, ଆର୍ ମୁଇଁ ଠେଲା ପେଲା ଭିତରେ ନି ଖାଏଁ ବୁଆ ବୋଲସିଁ। ଆର୍ ଖୋ କେତେ ଲୋକ୍ ଖାଇସାରିଥିଲେ ନ, ଏଟା ଲାଷ୍ଟରେ ଆମେ ଚିପ୍ସ, ତରକାରୀ, ଦାଏଲ୍, ଖଟା। ହେଟା କାଣା ହେଟା ଗୁଟେ? ଖଟା କେଁ ହେଟା? ଖଟା, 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 ଆଚାର। ମୋର୍ ଫୋନ୍ ସୁଇଚ୍ ଅଫ୍ ହେଇଯାଇଥିବା ନ, ଯାହା ଭିଡ଼ିଓ କରବାର୍ କଥା କରିଦେଇଥିସି। ମୋରଟା ଏଟା ଛିନଲି ଆର୍ ଭିଡ଼ିଓ କରୁଥିଲି। କର ମତେ, ଇଆଡ଼ୁ ଆସ। ତମରଟା ନି କରେ। ଅନ୍ଧାର ହେଲା ମତେ, ଅନ୍ଧାର କଲ କି? ରାସ୍ତା ହେଇଥିଲା ପୁରା, ସିଆଡ଼େ ପ୍ରୋଗ୍ରାମ ଚାଲିଛେ ତ, ଇଆଡ଼େ ରନ୍ଧା ବଢ଼ା ଫିର୍ ହଉଛି। ମୋର୍ ଫୋନ୍ ଫିର୍ ସୁଇଚ୍ ଅଫ୍ ହେଇଯିବା ରେ ବୁଆ। ଏ ବା, ପାକିଟ୍ ପାକିଟ୍ ଇଟା ହଉଛେ ଇନର୍ ଭଣ୍ଡାର ଶାଲ ରନ୍ଧା ବଢ଼ା। ସୁଇଚ୍ ଅଫ୍ ହେଇଯିବା ଫୋନ୍। ଆମର୍ ଗ୍ରୁପ୍ ନିକେ ଯାଏସି, ନି ହେଲେ ମୁଇଁ ହଜି ଯିମି, ମତେ ନୁରି ନୁରି ଅଥା ହେଇଯିବେ। ଚାଲ ଯିମା, ଚାଲ। କେନ୍ ଯେ ନି ଯେ? ର ରେ। ହେଲା କି ଆମେ ହେଲା? ହେଲା ତ? ନାଇଁ ହେ। ଯିବାର୍ ଲାଗି ତ ମନ୍ ନି ଲାଗବାର୍ ଗୋ, କାଁ କରବ ହେଲେ? ଇ କଳାହାଣ୍ଡିକେ, ଇ ସମ୍ବଲପୁରକେ, କେତେ ସୁନ୍ଦର ହଉଛେ ଇ ସୁନ୍ଦରଗଡ଼କେ, ଇଟା ହଉଛେ ସେ। ମନ୍ ନି ଲାଗବାର୍ ରେ ବୁଆ, ପ୍ରୋଗ୍ରାମ ଛାଡ଼ି କରି। ସରଲେ ଯେ ଯାଇଥିଲେ ହେଇଥିଲା ଯେ, କାଁ କରବ? ହାଡ଼ା ଘିନି ଯାଇଛନ୍। ଘିନବାର୍ ବିକବାର୍ ନି ସରେ। ଏଟା ପିଅ, ଏଟା ପିଅ ରେ ପିଲେ, ଆମର୍ ଗାଁରଟା ପିଅ, ପିଇବ ବୋଇଲେ। ପିଇବ କେଁ? କିଏ ପିଇବା କେଁ? ପିଇ ଦିଅ ଟିକେ। ହଏ। କେନା କ୍ଲିୟର ଦିଶବାର୍ ନି। ଦେଖୁଥିବେ ଗାଇସ୍, ଏଟା ପୁରୀ ହେଇଛନ୍ ଆମର ଗାଁ ପୁରୀ। ଆମର ଜୁସ୍ ପିଇଲେ।